ଚାଷୀଙ୍କର ଯେହେତୁ ବାହାରେ ଚପଲ ଅଛେ, ଇ ଚପଲରୁ ଆମେ ଅନୁମାନ କରୁଛୁଁ ଚାଷୀ ଭିତରେ ଥିବେ ବୋଲିକିରି। ଡିସେମ୍ବର ଅଧା ହେଇଗଲା, ହେଲେ ନାଇଁ ଖୁଲବାର ମଣ୍ଡି, ଯେନ୍ଟାକେ ନେଇକରି ଚିନ୍ତାନେ ଚାଷୀ। କେନ୍ତା ଅଛେ ଗ୍ରାଉଣ୍ଡ ଜିରୋନେ ରିଆଲିଟି ଚେକ୍ କରବାର୍ ଲାଗି ଆମେ ଇହାଦେ ପହଞ୍ଚିଛୁଁ ବଲାଙ୍ଗୀର ଜିଲ୍ଲା ପୁଇନ୍ତଲା ବ୍ଲକର ପୁଡ଼ାପାଲିନ। ପୁଡ଼ାପାଲିନ ଦେଖିପାରୁଥିବେ, ଜଙ୍ଗଲ ନାଲା ଡେଗିକରି ଆମେ ଭିତରକେ ଆଇଲୁ ଗୁଟେ ଚାଷ ଜମି ନିକେ। ଆମେ ଦେଖୁଛୁଁ ଇନ ଧାନ ଖରି ଗଦା ହେଇଛେ, ଶହ ଶହ ବସ୍ତାର ଧାନ ଖରି ଗଦା ହେଇଛେ। ଆପଣ ଦେଖିପାରୁଥିବେ, ରାତିର୍ ଇହାଦେ ପାଖାପାଖି 12 ବାଜଲାନ, ହେଲେ ଇହାଦେ ଧାନ ଖରି ଗଦା ହେଇଛେ, ଧାନ ବି ପଡ଼ିଛେ। ଖାଲି ଧାନ ଖରି ନାଇଁ ସେ, ତଲେ ବି ଦେଖୁନ୍, ଯେନ୍ ଧାନକେ ମଡ଼େଇ ସାରିଛନ୍ ଚାଷୀ, ସେ ଧାନ ବି ଗଦା ହେଇକରି ଅଛେ। ତ ଯେହେତୁ ଇହାଦେ ବହୁତ ଜାଗାରେ ଦେଖା ଯାଉଛେ ଯେ ଧାନକେ ବି ଲୋକ୍ ଚୁରେଇ ନଉଛନ୍, ତାର୍ ସାଙ୍ଗେ ସାଙ୍ଗେ ଧାନ ଖରି ମାନଙ୍କୁ ନିଆଁ ଲଗେଇ ଦଉଛନ୍, ହେଥିର୍ ଲାଗି ଶୀତେ କାକରେ ବି ଚାଷୀ କେନ୍ତା କରି ଧାନକେ ଜୁଗିଛନ୍, ଆପଣ ଦେଖୁନ୍, ଇ ଦୃଶ୍ୟ ଦେଖୁନ୍। ଇଟା ହଉଛେ ଖାଲି ପୁଆଲକେ ଦିଆ ହେଇକରି ଗୁଟେ ଇଟା କୁରୁମା ବନା ହେଇଛେ। କୁରୁମା ଭିତରେ ଚାଷୀଙ୍କର ଯେହେତୁ ବାହାରେ ଚପଲ ଅଛେ, ଇ ଚପଲରୁ ଆମେ ଅନୁମାନ କରୁଛୁଁ ଚାଷୀ ଭିତରେ ଥିବେ ବୋଲିକରି। ଆଜ୍ଞା, ଆଜ୍ଞା, ଅଛନ୍ ଭିତରେ? ଏ ଦେଖୁନ୍, ଭିତରେ ଇ ଚାଷୀ ଜଣେ ଆମର ଆଜ୍ଞା ଶୁଇଛନ୍। ଆଜ୍ଞା, ଆପଣ କେନ୍ ପୁଡ଼ାପାଲିର? ମୁଇଁ ପୁଡ଼ାପାଲିର। କେନ୍ ଆଜ୍ଞା? ଡମରୁଧର ବିଶ୍ୱାଳ। ଇଟା ହଉଛନ୍ ଡମରୁଧର ବିଶ୍ୱାଳ, ପୁଡ଼ାପାଲିର। ବୟସ ଦେଖୁନ୍, ଆପଣ କେତେ ବୟସ ହେଇଥିବା ନା ଆଜ୍ଞା? ମତେ 65। ବୟସ 65 ହେଇଗଲାନ, ହେଲେ ଇହାଦେ ଧାନ ଖରିକେ ଜୁଗିଛନ୍। ଆଜ୍ଞା, କାଏଁ ଲାଗି ଶୀତେ କାକରେ ଜୁଗବାର ପଡୁଛେ? ଆଜ୍ଞା, ଏତ୍କି ଦିନ ତକ୍ ମୁଣ୍ଡି ନି ଚଲବାର୍, ତାପରେ ଟୋକନ୍ ନି ଦେବାର୍, ମେସେଜ ମାନେ ନି ଆଏବାର୍, ଆମେ ଚାଷୀ ମାନେ ଧାନ ଜୁଗି କରି ଇଟା ଶୀତେ କାକରେ ଇଟା ଶୁଇଛୁଁ। ଯେ ଆଜ୍ଞା, କାଁ ଯେହେତୁ ଧାନ ଖରି ମାନକୁ ନିଆଁ ଲଗେଇ ଦଉଛନ୍, ଆରୁ ବି ଚୁରେଇ ଚୁରା ନଉଛନ୍, ହେଥିର୍ ଲାଗି ଜୁଗବାର ପଡୁଛେ? ହଁ, ଗଲା ବଛରେ ଚୁରେଇ ନେଲେ, ଆର୍ ଇଥର ଗଲା ଇଟା ମୁଲୁ ଶୁଇଛୁଁ ନ, ଦିନ ରାତ ଜୁଗିଛୁଁ ନ। ଆଜ୍ଞା, କେତେ ଏକର ଚାଷ କରସନ୍, କେତେ ବସ୍ତା ଧାନ ହେସି, ବିକସନ୍ କେତେ? ଆମେ ବିକୁଛୁଁ ସଭେ ତିନି ଭାଇ ହେଇ, ଏନ୍ତା 500-600 ପାକିଟ୍ ବିକୁଛୁଁ। ଯେ ଆଜ୍ଞା, ଇଥର ଆପଣଙ୍କୁ ନାଇଁ ଲାଗବାର ବହୁତ ଲେଟ୍ ହେଇଗଲାନ ମଣ୍ଡି ଖୁଲବାରଟା କି ଠିକ୍ ଟାଇମରେ? ନାଇଁ, ଲେଟ୍ ହେଇଗଲାନ। ଇଥର ବହୁତ ଲେଟ୍ ହେଇଗଲାନ। ଗଲା ସାଲରେ ଏତ୍କି ଦିନ ତକ୍ ଚଲିଥିଲାନ। ହଁ, ଇଥର ବନ୍ଦ ହେଇଯାଇଛେ। ଯେ ଆଜ୍ଞା, କେନ୍ତା ଯେହେତୁ ଆପଣ ଧାନ ବିକଲେ, ଲେବର ମାନଙ୍କୁ ପେମେଣ୍ଟ ଦେବେ, ଲେବର ମାନେ ପଇସା ମାଗୁଥିବେ, କେନ୍ କାମରେ ଲାଗତା ନା? ଇହାଦେ ଚାଷୀ ଯାହା ଥିଲା ସବୁ ଲେବର ମାନଙ୍କୁ ଦେଇକରି ଅଧା ରହିଯାଇଛେ ଲେବର ମାନଙ୍କରଟା। ଲେବର ମାନେ ଆସିକରି ଆମକୁ କହୁଛନ୍, ମାଗୁଛନ୍। ଇହାଦେ ଧାନ ବିକଲେ ତ ଲେବର ମାନଙ୍କୁ ଦେମୁ। ଯେ ଆଜ୍ଞା, ଇ ଶୀତେ ଥଣ୍ଡା ଲାଗୁଥିବା, ରାତି ପୁରା, ଦେଖୁନ୍ ପୁରା ଶୂନଶାନ ରାତି, ଡର ଡୁରା ନାଇଁ ଲାଗେ? ଡର ଲାଗଲେ ହେଲେ ଆର୍ କାଁ କର୍ମା, ଚାଷୀର୍ ଜୀବନ ତ ସବୁଟା ସହିଛେ। ସେ ଡର ଲାଗଲେ ହେଲେ କାଁ କର୍ମା, ଇ ଧାନ ଦୁଇଟା ଥି ଆମେ ଚଲୁଛୁଁ। ଶୁଣୁଥିଲେ, ଚାଷୀ ନିଜେ କହୁଛନ୍ ଯେ ସେ ଯାହା ବି ହେଇଯାଉ, ସବୁ ସହୁଛେ ଚାଷୀ, ଶୀତ, କାକର, ବର୍ଷା ସବୁ ସହୁଛେ। ଏତେ ଥଣ୍ଡା ଶୀତ ଥି ବି ଧାନକେ ଜୁଗି ରହିଛେ ଚାଷୀ, ହେଲେ ଇହାଦେ ତକ୍ ମଣ୍ଡି ନି ଖୁଲବାର୍। ସରକାର ଆର୍ ପ୍ରଶାସନ, ଆପଣମାନେ ଦେଖୁନ୍, ଅନ୍ନଦାତା ଏଇଟା। ଚାଷୀମାନେ ଯଦି ଏନ୍ତା ଦୁଃଖ ପାଉଛନ୍, କେତେ ଦୁଃଖେ କଷ୍ଟେ ଧାନ ଦୁଇଟା ଚାଷ କରୁଛନ୍, ଏମାନେ ଯଦି ମଣ୍ଡି ନାଇଁ ଖୁଲବେ, ଆପଣମାନେ ଆର୍ ଚାଷୀମାନେ ଧାନ ବିକି ନି ପାରବେ ବେଲେ ଇତାନୁ ଆର୍ ବଡ଼ ଦୁର୍ଭାଗ୍ୟ ବୋଧେ କିଛି ନାଇଁନ। ସରକାର ଆର୍ ପ୍ରଶାସନକେ ଅନୁରୋଧ, ଜଲଦି ମଣ୍ଡି ଖୁଲିକରି ଇ ଟୋକନ୍, ଟାର୍ଗେଟ, ଇ ଧନ୍ଦା ମାନେ ନି କରିକରି କେନ୍ତା କରି ଜଲଦି ଚାଷୀ ଧାନ ଘିନବେ, ଚାଷୀର ଧାନକେ ସରକାର ପ୍ରଶାସନ ସେ ଉପରେ ବ୍ୟବସ୍ଥା କରବାର କଥା, ନାଇଁ ହେଲେ ଚାଷୀମାନେ ନିରାଶ ହେଇଯାଇଛନ୍, ହତାଶ ହେଇଯିବେ। ବଲାଙ୍ଗୀର ପୁଡ଼ାପାଲିନୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫି ଦିନ।